ଭାଇମାନେ, ଆଜିର ଭିଡିଓ ନାଁ ହଉଛେ ନେତାମାନଙ୍କୁ ଶିକ୍ଷା ଅଭାବ ହଉଛି। ତୁମେ ନେତା ହ କି କଳାକାର ହ, ପାଞ୍ଚ ଲୋକ୍ ପାଞ୍ଚଟା କଥା କହେବେ, କିଏ ଭଲ୍ କଥା କହେବା, କିଏ ଖରାପ କଥା କହେବା, ତ କିଏ ଖିଜା ବିରିଜା କହେବା। ସବୁ କଥାକେ ସହେଲେ ତୁମକୁ ଦୁନିଆ ଲୁକେ ଭଲ୍ ପାଏବେ। ନେତା ହେଇଛେ ବୋଲି ଗୁଣ୍ଡାଗର୍ଦି କରବ, ମାରପିଟ କରବ, ମତେ ହେନ୍ତା ବୋଲଛେ, ସେ ମତେ ସେନ୍ତା ବୋଲଛେ, ଏନ୍ତା ବୋଲବ, ତାର୍ ଘରକେ ଗୁଣ୍ଡା ଢୁକାବାର, ସେଟାକେ ପିଟବ ବୋଲେ ତୁମକୁ ଲୋକ୍ ପସନ୍ଦ ନି କରବାର୍, ତୁମକୁ କିଏ ଭୋଟ ନି ଦିଅନ୍। ଯେହେତୁ ଆମେ ଭୋଟ ଦଉଛୁଁ, ନେତାମାନଙ୍କୁ ପ୍ରଶ୍ନ କରବାର ଆମର ଅଧିକାର ଅଛେ। ଇଟା ଫିର୍ ତୁମକୁ ଶିଖାମି ତାହେଲେ ଭେଲ୍? You are a good question. ଜଣେ ଯଦି ନେତାମାନଙ୍କୁ ହୁଡ଼ା କଥା କହୁଛେ କି ବାଦଲା କଥା ନେତାମାନଙ୍କୁ କହୁଛେ ବେଲେ ତାକେ ପୋଲିସରେ ଦିଆଯାଉ, କିମ୍ବା ନେତା ଯଦି ଭୁଲ କହୁଛେ ବେଲେ ତାକେ ବି ପୋଲିସରେ ଦିଆଯାଉ। ଆର୍ ଜଣେ ଯଦି ହୁଡ଼ା କଥା କହୁଛେ ବୋଲିକରି ନେତା ଯଦି ସେତାକେ ପିଟବା ବେଲେ ସେ ଅଧିକାର ନେତାକେ ଦିଆ ନି ଯାଏ। ନେତାର କାମ ଅଲଗା ଆର୍ ପୋଲିସର କାମ ଅଲଗା। ପୋଲିସର କାମ ହଉଛେ ଜନସାଧାରଣ ଲୋକକେ କଣ୍ଟ୍ରୋଲ କରବା ଆରୁ ଗାଲି ଝଗଡ଼ି ସବୁ ଅସୁବିଧାକେ ସମାଧାନ କରବା। ନେତାର କାମ କାଣା? ଡେଭଲପ କରବା, ଉନ୍ନତି କରବା, ବିକାଶ କରବା, ଗରିବ ଦୁଖୀ ଲୋକକୁ ସହଯୋଗ କରବା ଲାଗି ନେତା ତିଆରି କରାଯାଇଛି। ଇଟା ଫିର୍ ତୁମକୁ ବତାମି ତାହେଲେ ଇଟା? ଜଣେ ଯଦି ନେତାମାନଙ୍କୁ ହୁଡ଼ା କଥା କରବା ବେଲେ ସେ ନେତା ନିକା ହେଟା କିଏ, କେନ୍ ଗାଁର ପିଲା, କାଣା କରୁଛେ, ସବୁ ତାର୍ ରିସର୍ଚ୍ଚ ମାରିଦେବା। ତାର୍ ନାଁରେ ଥାନାରେ କେତେ କେସ୍ ଚାଲିଛେ, ସେ ମଦ ଗଞ୍ଜେଇ କାଣା ପିଇଛି, ସବୁ ରିସର୍ଚ୍ଚ ମାରି ଦଉଛନ୍ ନେତାମାନେ। କିନ୍ତୁ ମୁଇଁ ଗୁଟେ କଥା କହୁଛେ ନେତାମାନଙ୍କୁ, ଭାରତ କାଁ ହେଲେ ଡେଭଲପ ନି ହେବାର୍, ଭାରତରେ ଏଜୁକେସନ କାଁ ହେଲେ ଯେ ଢିଲା ଅଛେ, ଭାରତରେ ବୈଜ୍ଞାନିକ କାଁ ହେଲେ କମ୍ ଅଛନ୍, ନେପାଳ ଆରୁ ଚାଇନା କେନ୍ତା ଆଗକେ ପଡ଼ିଗଲା, ଭାରତ କେନ୍ତା ପଛେ ଅଛେ, ଭାରତରେ ରେପ୍ କେସ୍ ଯେନ୍ ଦିନ ଦିନକେ ବଢ଼ି ଚାଲୁଛେ, ସେ ଜିନିଷ୍ କାଁ ହେଲେ ତୁମେ କଣ୍ଟ୍ରୋଲ ନି କରି ପାରବାର୍? ନେତାମାନଙ୍କର କାମ ଯେନ୍ଟା ସେଟା ନେତାମାନେ ନି କରବାର୍, କିନ୍ତୁ ପୁଲିସର କାମ ଯେନ୍ଟା ସେଟା ନେତାମାନେ କରୁଛନ୍। ଏଡ଼େ ଲାଜ ଲଜନିଆ କଥା, ଛି, ଛି, ଛି। ଭିଡିଓ ବନ୍ଦ କରବାର ଆଗରୁ ନେତାମାନଙ୍କୁ ଡାୟଲଗଟେ ମାରିକି ଯାଉଛେଁ। ରାଜନୀତିର ମାନେ ଡେଭଲପ କରବାର ଲାଗି, ରାଜନୀତିର ମାନେ ବିଜନେସ୍ ନେଇଥି କି ରାଜନୀତିର ମାନେ ମାମୁଁ ଘର ଦାଲ ଭାତ ନେଇଥି ଯେ ପଦେ ପଦେ ଖାଇବ, ପେଟେ ଘା ହେବାର ତକ୍ ଆର୍ ଦାଁତେ ନିକେ ଦାଁତ କୁରା ହେବାର ତକ୍। କାଣା ହେବାର ତକ୍? ଦାଁତ କୁରା। बाप तो बाप रहेगा, बाप तो बाप रहेगा।